ଆଜ୍ଞା ମାନେ ଜୁହାର, ମୋର୍ ନାଁ ପିଣ୍ଟୁ ଆଉ ସ୍ୱାଗତ ଆପଣଙ୍କୁ ଆଉ ଗୋଟେ ନୂଆ ଭିଡିଓରେ, ଯେନ୍ଥିରେ କି ନବୋଦୟ ବିଦ୍ୟାଳୟର ଯେନ୍ଟା କି ଆପ୍ଲାଏ ଚାଲିଛି ଅନଲାଇନ୍, ଯେନ୍ଟା କି 16 ସେପ୍ଟେମ୍ବରରୁ ଆଗରୁ ଯେନ୍ଟା କି ଆପଣମାନେ ଆପ୍ଲାଏ କରିପାରବେ, ଯେନ୍ଥିରେ କି ତାର ଲାଷ୍ଟ ଡେଟ୍ ଅଛି, ଯେନ୍ଥିରେ କି ସେ ଭିତରେ ଏଇ ଡେଟ୍ରେ ଯେନ୍ଟା କି ଆପଣମାନେ ଆପ୍ଲାଏ କରିପାରବେ ଅନଲାଇନ୍ରେ ପୁରା ଫ୍ରି ଅଫ୍ କଷ୍ଟରେ, ଯେନ୍ଥିରେ କି ଆପଣଙ୍କୁ ଆପ୍ଲିକେସନ୍ ଭରବାର୍କେ ପଡ଼ବା ଆଉ ଯେନ୍ଟା କି ଅନଲାଇନ୍ ଆପଣମାନେ ଘରେ ବସି ଆପ୍ଲାଏ କରିପାରବେ। ତ କେନ୍ତା କରି ଆପ୍ଲାଏ କରିପାରବେ, କାଣା ସବୁ କିଛି ଫୁଲ୍ ଭିଡିଓରେ ଜାନମା, ସେଥିର୍ଲାଗି ଆପଣମାନେ ଭିଡିଓ ଲାଷ୍ଟ ତକ୍ ଦେଖିଥୁନ୍। ଚାଲୁନ୍ ଯେନ୍ଟା କି ଆମେ ଦେଖିନେମା ଯେ କେନ୍ତା କରି ଆମେ ଆପ୍ଲାଏ କରିପାରମା ଯେନ୍ଟା କି ନବୋଦୟ ବିଦ୍ୟାଳୟରେ, ଯେନ୍ଟା କି 6 କ୍ଲାସ୍ ବା ଯେନ୍ଟା କି 6 କ୍ଲାସ୍ ଯେନ୍ମାନେ ବି ପିଲାମାନେ ପଢୁଛନ୍ ଆଉ ସେମାନେ କେନ୍ତା କରି ଭରି ପାରବେ ଆଉ ଏଣ୍ଟ୍ରାନ୍ସ ପାସ୍ ହେଇଥିବାର ଅଛି, ଠିକ୍ ଅଛି। ତ ଆପଣମାନେ ଚାଲୁନ୍ ଯେନ୍ଟା କି ମୁଁ ଆପଣଙ୍କୁ ଦେଖେଇ ଦେଉଛେ ଫୁଲ୍ ପ୍ରୋସେସ୍, ଆପଣମାନେ ଭିଡିଓ ଦେଖିଲେ ଜାଣିପାରବେ। ଚାଲୁନ୍ ଫଟାଫଟ ଭିଡିଓକେ ଷ୍ଟାର୍ଟ କର୍ମା। ଇଟା ହଉଛି ଯେନ୍ଟା କି ନବୋଦୟ ବିଦ୍ୟାଳୟର ସମିତିର ଯେନ୍ଟା କି ଅଫିସିଆଲ ୱେବସାଇଟ୍ ହେ। ଇ ସାଇଟ୍କେ ଆପଣମାନେ ପଲେଇ ଆସବେ, ଯେନ୍ଥିରେ କି ଆପଣମାନେ ଗୁଗଲରେ ସର୍ଚ୍ଚ ବି କରିପାରବେ, ଆପଣଙ୍କୁ ଇଜିଲି ମିଲିଯିବା। ତ ଏନ ଦେଖିପାରୁଥିବେ ଅନଲାଇନ୍ ଆପ୍ଲିକେସନ୍ ଯେନ୍ଟା କି ଆଡମିସନ୍ ଟୁ କ୍ଲାସ୍ VI ଯେନ୍ଟା କି 6, ଯେନ୍ଟା କି 2025 ଯେନ୍ଟା କି 26ର ଯେନ୍ଟା କି ଚାଲିଛେ। ତ ଏନ ଗୋଟେ ରେଜିଷ୍ଟ୍ରେସନ୍ ଅଛି, କ୍ଲିକ୍ ଠାନେ କ୍ଲିକ୍ କରବେ ସେନ, ଠିକ୍ ଅଛି। ତ ଏଇ ଭଳିଆ ଯେନ୍ଟା କି ଅନଲାଇନ୍ ଆପ୍ଲିକେସନ୍ ଫର୍ମ ଓପନ୍ ହେଇଯିବା, ଯେନ୍ଟା କି 2025-26। ସେ ତାର ଆଗରୁ ଆପଣମାନକେ ଯେନ୍ଟା କି ଏ ଅଛେ ଦେଖିପାରୁଥିବେ, ଫର୍ମ ଯେନ୍ଟା କି ଷ୍ଟଡି ସାର୍ଟିଫିକେଟ୍, ଯେନ୍ଟା କି ଏଟାକେ ଆପଣମାନେ ଡାଉନଲୋଡ୍ କରବାକେ ପଡ଼ବା, ଯେନ୍ଟା କି କିଛି ଇ ଭଳିଆ ଦିଶବା। ଇ ସାର୍ଟିଫିକେଟ୍ ଯେନ୍ଟା କି ଫିଲ୍ଅପ୍ କରବାଟା ପୁରା ନିହାତି ଜରୁରୀ ହେ। ଯେନ୍ଥିରେ କି ଏଥିରେ କାଣା କାଣା ଲାଗୁଛେ, ଯେନ୍ଥିରେ କି ଆପଣଙ୍କର ନିଜର ଯେନ୍ଟା କି ଆଡ୍ରେସ୍ ଲାଗ୍ବା, ଆପଣଙ୍କର ନାଁ ଗାଁ, ଆଧାର କାର୍ଡ, ସବୁ କିଛି ବ୍ଲକ୍, ଯେନ୍ଟା କି ଫାଦର ମଦର ନେମ୍, ଯେନ୍ଟା କି ଯେନ୍ ଆପ୍ଲିକାଣ୍ଟ ମାନେ ଯେନ୍ ଛୁଆର ବି ଆପ୍ଲାଏ କରୁଛନ୍, ତ ତାଙ୍କର ଜନ୍ମ ତାରିଖ, ଡେଟ୍ ଅଫ୍ ବାର୍ଥ, ତାପରେ ବ୍ଲଡ୍ ଗ୍ରୁପ୍, ତାପରେ SC, ST, OBC, general, ଇ ପ୍ରକାର ଲାଗ୍ବା, ଆଉ address, mobile number, email ID, ଆଉ ଆନୁଆଲ୍ ଇନକମ୍ ଯେନ୍ଟା କି ପ୍ୟାରେଣ୍ଟସର ଲାଗ୍ବା, ୟା ତ ଯେନ୍ଟା କି ଆପଣମାନେ ଇ ଭଳିଆ ଦେବେ। ତାପରେ ରିଲିଜନ୍ ହିନ୍ଦୁ, ମୁସଲିମ, ଖ୍ରୀଷ୍ଟିଆନ ସେଟା ସିଲେକ୍ଟ କରବେ। ତାପରେ ଇ ଫର୍ମକେ ଚାହିଁଲେ ଆପଣମାନେ ନିଜେ ବି ଫିଲ୍ଅପ୍ କରିକରି ବି ଭରି ପାରବେ, ଠିକ୍ ଅଛେ। ତ ଇ ଫର୍ମକେ କାଢ଼ିକରି ଆପଣମାନେ ଯେନ୍ଟା କି ଯେନ୍ ବି ସ୍କୁଲରେ ଯେନ୍ଟା କି ଆପଣମାନେ ଆପ୍ଲାଏ କରବାର୍ ଲାଗି ଚାହୁଁଛନ୍, ନାଁ ଲେଖାବାର୍ ଲାଗି ଚାହୁଁଛନ୍, ତ ସେନୁ ଯାଇକରି ଇ ଫର୍ମକେ ଫିଲ୍ଅପ୍ କରିକରି ଆନି ପକାବେ, ଠିକ୍ ଅଛେ। କ୍ୟାଣ୍ଡିଡେଟ୍ ସିଗ୍ନେଚର ଲାଗ୍ବା, ପ୍ୟାରେଣ୍ଟସର ସିଗ୍ନେଚର ଲାଗ୍ବା, ହେଡମାଷ୍ଟରର ଇନ ସିଗ୍ନେଚର ଲାଗ୍ବା। ତ ଇ ଫର୍ମକେ ଯେନ୍ଟା କି ଆପଣମାନେ ନିଜେ ନାଇଁ ଭରିକରି ଯେନ୍ଟା କି ସ୍କୁଲରୁ ଭରି ଆନବେ, କାଏଁ ବେଲେ ସେମାନେ ସବୁ କିଛି ଫିଲ୍ଅପ୍ କରିକରି ଦେଇଦେବେ। ତାପରେ ସେ ଫର୍ମ ଫିଲ୍ଅପ୍ ହେଇଗଲା, ତାପରେ ସାର୍ଟିଫିକେଟଟା ରେଡି ହେଇଗଲା, ସ୍କାନ୍ କରି ପକାବେ, ଆଉ ସବୁ JPG ଲାଗ୍ବା। ତାପରେ ପହଲା ଅପସନ୍ରେ ଆପଣମାନେ ଇନ ଯେନ୍ଟା କି ୟେସ୍ କରବେ ବେଲେ ଯେନ୍ଟା କି ଆପଣମାନେ ଏଲିଜିବୁଲ୍ ନାଇଁ ହେଇପାରନ୍, ଠିକ୍ ଅଛେ। ତ ସେଥିର୍ଲାଗି ଇନ ନୋ ଠାନେ କ୍ଲିକ୍ କରବେ। ଫେର୍ ତ ଇନ ୟେସ୍ ଯଦି କରିଦେଲେ ବେଲେ ଆପଣଙ୍କୁ ଇନ ଯେନ୍ଟା କି ଏଲିଜିବୁଲ୍ ନାଇଁ ହେଇପାରନ୍, ତ ଆପଣଙ୍କୁ ନୋ ଠାନେ କ୍ଲିକ୍ କରବାରେ ପଡ଼ବା। ତାପରେ ଇନ ଯେନ୍ଟା କି ଆପଣମାନେ ୟେସ୍ ଠାନେ କ୍ଲିକ୍ କରବେ, ଠିକ୍ ଅଛେ। ତାପରେ ନେକ୍ସଟ ତଲକେ ପଲେଇ ଆସବେ। ତ ଇନ ଦେଖିପାରୁଥିବେ, ଇନ ଯେନ୍ଟା କି "Have you read the" ଇ ପ୍ରକାର ଅଛେ, ତ ଆପଣମାନେ ୟେସ୍ ଠାନେ ବି କ୍ଲିକ୍ କରିପାରବେ, ଠିକ୍ ଅଛେ। ତାପରେ ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ଇନ ଯଦି ନୋ କ୍ଲିକ୍ କରିଦେଲେ ବେଲେ ଆପଣଙ୍କୁ କିଛି ଅଲଗା ଇ ଭଳିଆ ଆପଣଙ୍କୁ ଏଇଟା ହଉଛେ, ତ ଆପଣମାନେ ଯେନ୍ଟା କି ୟେସ୍ ଠାନେ ରହିଦେବେ। ତାପରେ ଇନ ଯେନ୍ଟା କି ଆପଣଙ୍କର ଯେନ୍ଟା କି ଡିଷ୍ଟ୍ରିକ୍ଟ ଦେଖିପାରୁଥିବେ, ଷ୍ଟୁଡି ଇ ପ୍ରକାର ଅଛେ, ତ ଆପଣମାନେ ୟେସ୍ ଠାନେ କ୍ଲିକ୍ କରବେ, କାଏଁ ବେଲେ ଆପଣଙ୍କର ଡିଷ୍ଟ୍ରିକ୍ଟ କାଇଁ ସ୍କୁଲଟା ଅଛେ। ତାପରେ ଇନ ବି ଯେନ୍ଟା କି ଆପଣମାନେ ସ୍କୁଲ ଆପଣଙ୍କର ଯେନ୍ଟା କି ସାର୍ଟିଫିକେଟ୍ ଯେନ୍ଟା କି ହେଡମାଷ୍ଟର ଅଫ୍ the school, ମାନେ ଆପଣଙ୍କର ଏନ ଲେଖା ଅଛେ, ତ ୟେସ୍ ଠାନେ ଆପଣମାନେ କ୍ଲିକ୍ କରବେ। ନେକ୍ସଟ ଆପଣମାନେ ଇନ ବି ଯେନ୍ଟା କି ଆପଣଙ୍କୁ ୟେସ୍ ଠାନେ କ୍ଲିକ୍ କରବାକେ ପଡ଼ବା। ତାପରେ ନେକ୍ସଟ ଆପଣମାନେ "Do you have Aadhaar number?" ଆପଣଙ୍କର ଯେନ୍ଟା କି ସେ ଛୁଆର ଯଦି ଆଧାର କାର୍ଡ ଅଛେ ବେଲେ ତ ଆପଣମାନେ ଯେନ୍ଟା କି ନୋ ଠାନେ କ୍ଲିକ୍ କରବେ, ୟେସ୍ ଠାନେ କ୍ଲିକ୍ କରବେ, ଆଉ ଯଦି ନାଇଁ ନ ବେଲେ ଆପଣମାନେ ନୋ ଠାନେ କ୍ଲିକ୍ କରବେ। ନୋ ଠାନେ ଯଦି କ୍ଲିକ୍ କଲେ ବେଲେ ଆପଣଙ୍କୁ କିଛି ବୋଲି ଆସବା, ଇନ ଓକେ ବଟନ୍ ରେ କ୍ଲିକ୍ କରବେ। ଆପଣଙ୍କୁ ଯେନ୍ଟା କି ଗୁଟେ ମାନେ କାଣା, ଇନ ଦେଖିପାରୁଥିବେ, ରେସିଡେନ୍ସ ସାର୍ଟିଫିକେଟ୍ ଆପଣଙ୍କୁ ଅପଲୋଡ୍ କରବା ପଡ଼ବା, ଠିକ୍ ଅଛେ, ଯଦି ଆଧାର କାର୍ଡ ନାଇଁ ନ ବେଲେ। ଆଉ ଯଦି ଆପଣଙ୍କର ଯେନ୍ଟା କି ସେ ଛୁଆର ଯଦି ଆଧାର କାର୍ଡ ଅଛେ ବେଲେ ତ ଆପଣମାନେ ଆଧାର କାର୍ଡ ନମ୍ବର ମାରିଦେବେ। ଆଧାର କାର୍ଡରେ ମୋବାଇଲ ନମ୍ବର ଲିଙ୍କ୍ ହେଇଥିବାର ଅଛେ, ଇଟା ଧ୍ୟାନ ରଖବେ, ଯେନ୍ଟା କି OTP ଯିବା। ଯଦି OTP ମାନେ ଯଦି ନି ନ, ମୋବାଇଲ ନମ୍ବର ଲିଙ୍କ୍ ନାଇଁ ନ ବେଲେ ଆପଣମାନେ ସେ ଗୁଟେ ସେଲ୍ଫ ଡିକ୍ଲାରେସନ୍ ଦେଇପାରବେ, ୟା ତ ଆପଣମାନେ ରେସିଡେନ୍ସ ସାର୍ଟିଫିକେଟ୍ ବନେଇକରି ବି ଛାଡ଼ି ପାରବେ। ତ ଏଇ ଭଳିଆ ଅଛେ, ଯେନ୍ଥିରେ କି ଆପଣମାନେ ଇନ ଆପ୍ଲାଏ କରିପାରବେ। ଆଉ ଆପ୍ଲାଏ କରି ସାରିଲା ପରେ ଆପଣଙ୍କର ଯେନ୍ଟା କି ଏକ୍ନୋଲେଜମେଣ୍ଟ ନମ୍ବର ଗୁଟେ ସ୍ଲିପ୍ଟେ ବାହାରିଯିବା, ସେ ସ୍ଲିପ୍କେ ରଖିକରି ପ୍ରିଣ୍ଟ ଆଉଟ୍ କାଢ଼ିକରି ରଖିପାରବେ, ଯେନ୍ଟା କି ଆପଣଙ୍କୁ ପଛେ ବହୁତ କାମରେ ଆସବା। ତ ଏଇ ଭଳିଆ ଅଛେ, ଯେନ୍ଟା କି ମୁଇଁ ଆପଣଙ୍କୁ ଦେଖେଇଦେଲି ଫୁଲ୍ ପ୍ରୋସେସ୍ ଭିଡିଓ। ଇନୁ ଆଡ଼େ ଭିଡିଓକେ ଏଣ୍ଡ କରମୁ। ତ ଦେଖିପାରୁଥିବେ, ଏଣ୍ଡରେ ମୁଇଁ ଆପଣଙ୍କୁ ଯେନ୍ଟା କି ଜଣେଇ ଦଉଛେଁ, ଯେନ୍ଥିରେ କି ଆପଣମାନେ ଡିଷ୍ଟ୍ରିକ୍ଟ ସିଲେକ୍ଟ କରିଦେବେ। ଆପଣଙ୍କର ଯେନ୍ ବି ଡିଷ୍ଟ୍ରିକ୍ଟ ପଡୁଛେ, ସେ ରେସିଡେଣ୍ଟ ଡିଷ୍ଟ୍ରିକ୍ଟ, ଯେନ୍ଟା କି ଯେନ୍ ସେ ବିଦ୍ୟାଳୟ ଅଛେ, ସେ ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ। ବେସିକ୍ ଡିଟେଲ୍ସ ଇନ ଯେନ୍ଟା କି ଆପଣଙ୍କୁ ଫିଲ୍ଅପ୍ କରବାର ପଡ଼ବା, ଫାଦର ମଦର ନେମ୍, ଯେନ୍ଟା କି ମା ନା, ବାପା ନା, ରିଲିଜନ୍, ଆପଣମାନେ ଇ ଭଳିଆ ଯେନ୍ଟା କି ଫର୍ମ ଫିଲ୍ଅପ୍ କରିଦେବେ। ଯେନ୍ଟା କି ଯେନ୍ ବି ସାର୍ଟିଫିକେଟ୍ ଆପଣମାନେ ସିଗ୍ନେଚର କରିକିରି ହେଡମାଷ୍ଟରରୁ ଆନିଛନ୍, ତ ସେ ସାର୍ଟିଫିକେଟ୍ ଯେନ୍ତା ଯେନ୍ତା ଅଛେ, ଇନ ସେନ୍ତା ସେନ୍ତା ଆପଣମାନେ ଫିଲ୍ଅପ୍ କରିଦେବେ। ସିମ୍ପଲ୍ ଇଜି ପ୍ରୋସେସ୍। ଆଉ ଯେନ୍ଟା କି ଅପଲୋଡ୍ କ୍ୟାଣ୍ଡିଡେଟ୍ ଫଟୋ, ସିଗ୍ନେଚର ବି ଅପଲୋଡ୍ କରା ପଡ଼ବା, ଯେନ୍ଟା କି ତାପରେ ଯେନ୍ଟା କି ପ୍ୟାରେଣ୍ଟସର ବି ସିଗ୍ନେଚର ଅପଲୋଡ କରବେ, ତାପରେ ଯେନ୍ଟା କି ଇ ଭଳିଆ ସବୁ କିଛି ଅପଲୋଡ କରିଦେବେ।